Hello guys, good evening, welcome to back my YouTube channel with another video. So guys, ଆଜି ଗୁଟେ ଆନୁଆଲ୍ ଫଙ୍କସନ୍‌କେ ଯିମା, ଯେନ୍ଟା କି ଲୋକକଳା ମହୋତ୍ସବ। ଆଉ ଇ ଜାଗାଟା ହଉଛେ କଣ୍ଟାମାଲ ଜାଗାରେ ହଉଛେ। ଆଉ ଅଲରେଡ଼ି ଦେଖିପାରୁଥିବେ ଇ ଜାଗାଟା, ଯେନ୍ଟା କି କଣ୍ଟାମାଲକେ ପହଞ୍ଚି ସାରିନ। ଆଉ ଭିଡ଼ିଓଟା ଆଜି ଇନୁ ଏକା ଷ୍ଟାର୍ଟ କର୍ମା। ତ ଭିଡ଼ିଓରେ ପହଲାରୁ ଶେଷ ତକ୍ ଯୋଡ଼ି ରହୁନ୍, ସବୁ କିଛି ଦେଖାମି। ଆଉ ଇ ଭିଡ଼ିଓରେ ପୁରା ଏଣ୍ଟରଟେନମେଣ୍ଟ ଅଛେ, ଯେନ୍ଟା କି ଝୁଲ୍ ରେ ନିତାଇ ଝୁଲ୍, ମୋ ଗୌରାଙ୍ଗ ସୁନ୍ଦର ପରି ଝୁଲ୍। ତ ଇ ଗୀତ ଯେନ୍ଟା ଗାଇଛନ୍, ତ ସେ ଆସିଛନ୍ ଯେନ୍ଟା କି ପପୁ ଭାଇ, ପପୁ ବିଶ୍ୱାଲ। ତ ଆଜି ଚାଲ ଡାଇରେକ୍ଟ ଯିମା ଆମେ ଷ୍ଟେଜ୍‌କେ, ଆଉ କିଛି ଟାଇମ୍ ପରେ ଏକା ଷ୍ଟେଜ୍‌କେ ନେମି। ତ ଇଟା ଅଲରେଡ଼ି ପହଞ୍ଚି ସାରିଲୁନ, ଏଟା ମାମୁଁ ବି ଆସିଛନ୍ ମୋର୍ ସାଙ୍ଗେ। ଆଉ ଦେଖିପାରୁଥିବେ, ଏଟା କଣ୍ଟାମାଲକେ ପଲେଇ ଆସୁନ। ତ ସିଧା ଚାଲ ଯିମା ଆଛେନ୍ ଆମେ ଷ୍ଟେଜ୍‌କେ। ଆଉ ଭିଡ଼ିଓରେ ଯୋଡ଼ି ରହୁନ୍ ପହଲାରୁ ଶେଷ ତକ୍। ଆଉ ଏନ୍ତା କିଛି ସପୋର୍ଟ ଦଉନ୍, ଯେନ୍ତା କି ଆପଣମାନଙ୍କର ଲାଗି ଏନ୍ତା ସବୁବେଲେ ନୂଆ ନୂଆ ଭିଡ଼ିଓ ଆନମି, ନୂଆ ନୂଆ ବ୍ଲଗ୍ ଭିଡ଼ିଓ, ଯେନ୍ତା କି daily blog, travel blog, ସବୁ କିଛି ଏନ୍ତା ନୂଆ ଭିଡ଼ିଓ ଆନବାର୍ ଲାଗି। ଯଦି ଚ୍ୟାନେଲ୍‌କେ ନୂଆ ଆସିଛନ୍ ବୋଲେ ନିହାତି ଭାବେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ଆର୍ ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ନିହାତି ଭାବେ ଦବେଇ ଦେବେ, ଯାର୍ ଫଳରେ କି ଏନ୍ତା ସବୁ ନୂଆ ନୂଆ ଭିଡ଼ିଓ ଆପଣଙ୍କ ପାଖକେ ସବୁବେଲେ ଆନିପାରମି। ତ ନୂଆ ଭିଡ଼ିଓ ଦେଖବାର୍ ଲାଗି, ନୂଆ ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ନିହାତି ଭାବେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଆଉ ଚାଲ ବର୍ତ୍ତମାନ ଯିମା, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଚାଲ ଡାଇରେକ୍ଟ ଯିମା ଏଜେନ୍ ଷ୍ଟେଜ୍‌କେ, ଆରୁ ସବୁ କିଛି ଦେଖାମି, ଭିଡ଼ିଓରେ ଯୋଡ଼ି ରହୁନ୍। ତ ଇଟା ଅଲରେଡ଼ି କଣ୍ଟାମାଲକେ ପହଞ୍ଚି ଗଲୁନ, ଏଛେନ୍ ବାକି ଖାଲି ଷ୍ଟେଜ୍‌କେ ଯିବାର୍ ଅଛେ। ମାନେ 4 ମିନିଟ୍, 5 ମିନିଟ୍ ଲାଗିଯିବା ଷ୍ଟେଜ୍‌କେ ଯିବାର୍ ଲାଗି। ତ ଚାଲ ବର୍ତ୍ତମାନ ଭିଡ଼ିଓକେ ପହଲାରୁ ଏକା ଭିଡ଼ିଓକେ ପୁରା ଷ୍ଟାର୍ଟରୁ ମାନେ ବିନା ସ୍କିପ୍‌ରେ ଭିଡ଼ିଓକେ ଶେଷ ତକ୍ ଦେଖ। ପୁରା ବହୁତ ଏଣ୍ଟରଟେନମେଣ୍ଟ କର୍ମା, ବହୁତ ମଜା ମଜଲିସ୍ କର୍ମା। ଆଉ ଡେରି ନି କର୍ମା, ଚାଲ ଆରୁ। ଭିଡ଼ିଓରେ ପୁରା ଯୋଡ଼ି ରହୁନ୍ ପହଲାରୁ ଶେଷ ତକ୍। ବହୁତ ମଜା ମଜଲିସ୍ କର୍ମା, ଏଣ୍ଟରଟେନମେଣ୍ଟ ଅଛେ। ଆଉ ଫଙ୍କସନ୍ ବି ଦେଖମା, ବହୁତ ମଜା ମଜଲିସ୍ କର୍ମା ଆରୁ ଚାଲ। ଆରେ ଷ୍ଟେଜ୍ ପାଖକେ ପଲେଇ ଆସ୍ଲୁନ, ଏଟା ଯେନ୍ ଫଙ୍କସନ୍‌ଟା ହଉଛେ। ଆଉ ବହୁତ ମଜା ଲାଗ୍ବା ଭଲିଆ ଲାଗୁଛେ, ଷ୍ଟେଜ୍ ବି ଏତେ ଦୂର ଦୁଲକିଲାନ। ଚାଲ ଆରୁ କାଣା। ପୁରା ବହୁତ ଏଣ୍ଟରଟେନମେଣ୍ଟ ହେବାର ଅଛେ ଆଜି। ଆଉ ଅଲରେଡ଼ି ଏଇଟା ପଲେଇ ଆସ୍ଲାନ ଏବେ, ଚାଲ। ଦର୍ଶକ ବନ୍ଧୁ, ଦେଖିବା ଆଜିର ମଞ୍ଚସ୍ଥ ନାଟକ ଯାତ୍ରା ଓଁ ଶ୍ରୀ ଶ୍ରୀ ଲଡୁବାବା ନାଟ୍ୟ ସଂସଦ ଶରଣକୁଳ, ଜିଲ୍ଲା ନୟାଗଡ଼ ଦ୍ୱାରା ପ୍ରଚଳିତ ନାଟକ। ନାଟ୍ୟ ନିର୍ଦ୍ଦେଶନା ନାଟ୍ୟକାର ଭାସ୍କର ନାରାୟଣ ମହାପାତ୍ର, ଯୋଗାଯୋଗ ଲଡୁବାବା ନାଟ୍ୟ ସଂସଦ, ମ୍ୟାନେଜର ଶରତ। ଆଶିଷ।